ବହୁତ ଦିନୁ ନରସିଂହନାଥର ଭୋଗ ନାଇଁ ଖାଇଥାଇ, ତ ଇଚ୍ଛା ଥିଲା ନରସିଂହନାଥର ଭୋଗ ଖାଇଯିବାର୍। ତ ସକାଲୁ ସକାଲୁ ଆମେ ସମସ୍ତେ ବାହାରି ପଡ଼ଲୁ କାରରେ, ଆଉ ଆମର୍ ପଛାଡ଼େ ପଛାଡ଼େ ଆସୁଛନ୍ ରୋଶନ ମାମୁଁ ବୁଲେଟରେ। ଓହୋ, ମାମୁଁର ଷ୍ଟାଇଲ୍! ତ ଏନ୍ତା ଆମେ ମଜା ମଜଲିସ୍ କରି କରି ଫାଇନାଲି 5 ମିନିଟ୍ରେ ଆମେ ପହଞ୍ଚି ଗଲୁ ନରସିଂହନାଥକେ। ବାକି ଦିନ ଯେନ୍ତା ଭିଡ଼୍ ଥିସନ୍, ଆଜି ତ ଏନ୍ତା ଭିଡ଼୍ ନାଇଁ ଥାଇ, ଫିର୍ ବି ଚଲବା। ଏନ୍ତା ଧୀରେ ଧୀରେ କରି ଆମେ ଆଗକେ ପହଞ୍ଚିଲୁ, ଆଉ ପହଞ୍ଚିଲୁ ମନ୍ଦିର ସାମ୍ନା, ଯେନୁ କି ଚାଲଧାର ପୁରା କ୍ଲିୟର ଦିଶସି। ତ ଖରା ମାସ ଲାଗି ସବୁଆଡ଼େ ଜାମଡାଲ ମାନେ ଛିଆ ହେଇଥିଲା। ମନ୍ଦିର ଭିତରକେ ତ ଫୋନ୍ ଏଲାଉ ନାଇଁନ, ତ ମୁଇଁ ବାହାରୁ ବାହାରୁ ଟିକେ ଭିଡିଓ ବନେଇ ଦେଇଛେଁ। ତ ଆମେ ସିଧା ପହଞ୍ଚିଲୁ, ମା ଦୁର୍ଗାଙ୍କର ଆଶୀର୍ବାଦ ନେଇକି ଫେର୍ ଆମେ ପଲେଇ ଆଇଲୁ ବାହାରକେ। ତ ମୁଇଁ ଯେନ୍ ଜାଗା ଇହାଦେ ଯାଉଛେଁ, ଇନୁ ନରସିଂହନାଥ ପୁରା କ୍ଲିୟର ଦିଶସି, ମାନେ ତାର୍ ମନ୍ଦିରଟା ବହୁତ କ୍ଲିୟର ଦିଶସି, ଆପଣମାନେ ଦେଖିପାରୁଥିବେ। ତାପରେ ଆମେ ପହଞ୍ଚିଲୁ ଭୋଗ ମଣ୍ଡପକେ ଭୋଗ ଖାଇ। ସେନୁ ଆମେ ଖାଇଲୁ, ତାପରେ ଫେର୍ ବାହାରକେ ଆଇଲୁ, ଫଟୋ ଦୁଇ ତିନିଟା ନେଲୁ, ଆଉ ତାପରେ ଆମେ ଫେର୍ ଘରକେ ପଲେଇ ଆଇଲୁ। ଟାଟା।